ହ୍ୟାଲୋ ଭାଇମାନେ, ନମସ୍କାର, ଜୟ ମା ସମଲେଇ। ଆଜି ଗୋଟେ ଫେର୍ ନୂଆ ଟପିକ୍‌ରେ କଥା ହେବାର ଅଛି, ଏଟା ରୁକୁ ଦାଦା ଆରୁ ଆମର୍ ରୁକସାନା ଭଉଣୀର। ଚାଲ, ଫାର୍ଷ୍ଟ ଲାଷ୍ଟ ଭିଡିଓ ଦି ବନିକରି ରହବେ, ଚାଲ ଦେଖମା। ହଁ, ଏଇ ପୋଷ୍ଟ ନି ଛାଡଲି ଅଙ୍କିତାର ମୋରଟା। ହଁ। ରୁକୁ କଲ୍ କଲା କାଏଁ ହେଲା। ଅଙ୍କିତ କେ? ହଁ। ହଁ। ମୁଇଁ ତ ଜାଣୁଥିଲି କଲ୍ କରବା ବୋଲି, ମୁଇଁ ଅଙ୍କିତ କେ ଆଗରୁ କହିଦେଇଥିଲି ନା, କିଏ କଲ୍ କରୁ କି ନାଇଁ କରୁ, ରୁକୁ ଫାର୍ଷ୍ଟ ତମକେ କଲ୍ କରବାଟା କରବା। କଲ୍ କଲା କାଏଁ ଏନ୍ତି ବୋଲଲା କେରେ, ଫେର୍ ଭାବୁ ଇତାକେ କାଁ କାଜି ନେଲୁ ବୋଲଲା କାଏଁ। ଯେ ହଏ ଦା, ଆରୁ ସେ କାଁ କରବାକେ ଯାଇଛେ, ତୁଇ ନଉଛୁ କାଁ ବୋଲଲା କାଏଁ, ବୋଲେ ତୁଇ ପଇସା ଦେଇକରି ନଉଛୁ କାଁ ବୋଲଲା କାଏଁ। ଯେ ନାଇଁ ଦା, ତାର ତ ମାର୍କେଟ ଅଛେ, ହେତିର୍ ଗୁନେ ତାକେ ନିକେ ନିଆ ଯାଇଛେ, ଆର୍ ମୁଇଁ ନି ନେବାର୍, ସେ ବେଲେ ଯେନ୍ତି ଅର୍ଚନା ମାନେ ଯାଏସନ୍, ସେନ୍ତି ଯାଉଛେ ସେ ବୋଲଲା କାଏଁ। ଓହୋ, ତୋର୍ ଠାନେ ତ ତୁଇ ଏକଲା କାଫି ନା ଗା, ଆର୍ ତୁଇ ଗୁଟେ ଇ ମନକେ ନଉଛୁ ଯେ ବୋଲଲା କାଏଁ। ମୁଇଁ ତ ସେ ଅଙ୍କିତ ମତେ କାଲି କହି କରି, ମୁଇଁ ତ ରୁକସାନା ତୁମେ ଛାଣ, କାଣା ଆର୍ କହିବି ତା, ମୁଇଁ ତାକେ ଖାଲି ଏତ୍କି କହିଲି, ଦାଦା ଯାର ମାର୍କେଟ ଥିସି ତାର ଏକା ଚାଲସି, ହେଥିର୍ ଗୁନେ ମୁଇଁ ରୁକସାନା କେ ନିକେ ନେଇଛେଁ ବୋଲିକରି କହିଦେଲି, ଖାଲି ହେତ୍କି କହିଦେଲି। ଜାଦା କଥା ହେଇଥିବେ, ମୁଇଁ ତ ଜାଦା କଥା ନାଇଁ କହେବାର୍। ମୁଇଁ ଜାନିଦେଲି ଯେ ମୁଇଁ ଚୁପ୍ ପଡଲି ନା। ହଁ, ମୁଇଁ ତ ଏବେ ନାଇକେଁ ଷ୍ଟାର୍ଟିଂ କରିଛେଁ, ସିଢି ବସ୍ ଏବେ ଗୁଟେ ଦୁଇଟା ମାରିଛେଁ। ସେ ତ କାଇଁ ନାଇଁ କାଇଁ ବର୍ଷର ବୁଢା ଗୁଟେ, ତାର ଜୀବନରେ କେତେଟା ଷ୍ଟେଜ ମାରଲା ନା ଯେ ତାକେ ବି ଜଣା ନାଇଁ। ତାକେ ଏତେ ଡର ପୈଦା କେନ୍ତା ହେଇଯାଉଛେ ମୋର କାଜେ, ମୁଇଁ ତ ବୁଝି ନାଇଁ ପାରବାର୍ ବୋଲଲି। ଆର୍ ସେ ମୁଇଁ ଜାନିଛେଁ କି ସେ ମତେ ଚିହ୍ନି ଦେଲା ନା କି ମୁଇଁ କାଣା ଆର୍ କେନ୍ ତକ୍ ଗୁଟେ ପୋଜିସନ ନେ ନି ପାରବି ଗୁଟେ ଜିନିଷ କେ, ସେ ହେ ଜିନିଷ କାଜେ ଡର ହେଇଗଲା ନା ତାକେ। ତ ତାର୍ ପେଟେ ଲାତ ମାରି ହେଇଯାଉଛେ କି ନି, ଯେ ଯାର୍ ଭଗବାନ ତାକେ ବୁଢା, ତମେ ତ ଜାନିଛ। ତ ସେଟାକେ ରୁକସାନା ଜି ଜାନ୍ ଲଗେଇ କରି ପ୍ରମୋସନ କରବା, ପ୍ରମୋସନ ନେ ଅଧା ନୁ ଅଧା ତାରଟା ଏକା ଆସିଯିବା। କାଏଁ କି ଇମନ ଟିକେ କମ୍ ପଇସା ନେବେ, ସେ ତ 1.5 ଲାଖ 60, 1 ଲାଖ 60 70 ନଉଛେ କି ନି। ତ ଇମନ ଟିକେ କମ୍ ପଇସା ନେବେ କି ନି। ତ ସେଥିର୍ ଗୁନେ ସେ ଏଟା ଡରି କରି ସେ କହୁଛେ କାଏଁ ତାକେ। ମୁଇଁ ଭାବଲି କେତେ ହାରାମି ଲୋକ୍ ନାଇଁ ଥିବା ଯେ ମୋର୍ ପିଛା ନାଇଁ ଛାଡ଼େ ନାଇଁ ତାର୍ ଜୀବନ ନେ। ମୋର୍ ବି ଖରାପ ହେଇଗଲା। ହାୟ ରାମ। ଖରାପ ହେଇଗଲା, ଆହା। କେ? ରୁକୁ ସୁନା। ସେ ନାଇଁ, ତଡ଼ପି ତଡ଼ପି ମରବା, ତଡ଼ପି ତଡ଼ପି। ଏତ୍କି ଜଲଦି ନି ମରେ। ତାକେ ଭଗବାନ ରଖିଛନ୍ ହେଥିର୍ ଗୁନେ କେଁ। ନି ତ ଏତ୍କି ବେଲେ ସ୍ୱାହା ହେଇଯାଇଥିତା ନା, ଜାନୁଛ କି ନି? ହଁ ଆଜ୍ଞା, ଆପଣମାନେ ଯେତେ ମାତ୍ରାନେ ପାରବେ ଭିଡିଓକେ ସେୟାର କରୁନ୍, ଆଉ ଯେନ୍ତା କି ଦୋଷୀକେ ଦଣ୍ଡ ମିଲବା ହେନ୍ତା କରୁନ୍। ଆପଣମାନଙ୍କର ହେଲ୍ପ ସବୁବେଲେ ଦରକାର ଆଜ୍ଞା। ହଁ ଆଜ୍ଞା, ଫିର୍ ଦେଖା ହମା ଗୁଟେ ଭିଡିଓ ଥି। ଜୁହାର। ଆପଣଙ୍କର ଇ ଚ୍ୟାନେଲକେ ସବସ୍କ୍ରାଇବ, ଲାଇକ୍, ସେୟାର କରବାର୍ କେ ଆଜ୍ଞା ବିଲକୁଲ ନି ଭୁଲବେ। ଏନ୍ତା ଭିଡିଓ ମାନେ ଯେନ୍ଟା କି ଆପଣମାନେ ଦେଖବାର୍ କେ ପାଇବେ, ଆଉ ଆପଣମାନଙ୍କର ସପୋର୍ଟ ଦରକାର, ଆପଣମାନଙ୍କର ଆଶୀର୍ବାଦ ଦରକାର। ହଁ ଆଜ୍ଞା, ଜୁହାର।